ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓକେ। ଚାଲୁନ୍ ଦେଖମା ଆଜି କାଣା କାଣା ବନିଛେ ଯେ। ଏଟା ଆଜି ଅଣ୍ଡା ହେବା, ଅଣ୍ଡା ସିଝା ହେଇଛେ। ଇଆଡ଼େ ଭାତ୍ ବି ବସିଛେ। ଆମର୍ ଭୀମ ବାବୁ ଭାତ୍ ଚେକ୍ କରୁଛନ୍, ହେଲାନ କେଁ ବୋଲିକରି ଚେକ୍ କରୁଛନ୍। ଏଟା ନୁହେଁ ହେବା, ଆର୍ ଟିକେ ହେବା କହୁଛନ୍। ଅଣ୍ଡା ସିଝି ସାରିଲା ପରେ ଇଟା ଉଚଲା ହଉଛେ, ଉଚଲଉଛନ୍ ଇଟା ଆମର୍ ଭୀମ ବାବୁ। ଇଟା ଆଜି ମତେ ତୁଇ ଶିଖ୍ କହୁଛନ୍, ତାମାନେ ବତଉଛନ୍ ଇଟା। ଆମର୍ ମିସ୍ତ୍ରୀ ବାବୁ ମତେ ବତଉଛନ୍, ମୁଇଁ ଯଦି ଘର୍ ଘୁରା ଯିମି ତୁଇ ରାନ୍ଧବୁ ବୋଲଛନ୍। ମୁଇଁ ଇଟା ଆଜି ମୁଇଁ ଅଣ୍ଡା ଭାଜୁଛେଁ, କେନ୍ତା ହେଇଛେ କହେବେ କମେଣ୍ଟ କରି କରି। ଇଟା ଫାଇନାଲି ହେଇଗଲା ଲାଲ୍, ଦେଖୁନ୍ ଉଲ୍ଟି ଦେଇଛେଁ। ତାମାନେ ଇଟା ମସଲା କଷୁଛନ୍। ଇଟା ଆଲୁ ବି ଦିଆହେସି, ଆଲୁ ବି ତିନ୍ ତିନ୍ ପିସ୍, ଅଣ୍ଡା ଗୁଟେ ଗୁଟେ ଆଲୁ ତିନ୍ ତିନ୍ ପିସ୍ ଦିଆହେସି। ବୋଇଲେ ହେଥିର୍ଲାଗି ଆଲୁ ବି ପକା ହଉଛେ। ନୁନ୍ ଟିକେ ଦେଇ ଦଉଛନ୍ ଇଟା, ସ୍ୱାଦ ଅନୁସାରେ ନୁନ୍। ଚାଲୁନ୍ ଦେଖମା, ଅଣ୍ଡା ରେଡି ହେଇଛେ। ବନିକରି ଆମର୍ ଅଣ୍ଡା ତରକାରୀ ପୁରା ଲାଲ୍ ଲାଲ୍ ଛୁଆ, ସେଣ୍ଟ ତ ଭଲ୍ ହଉଛେ, ଦେଖି ପାରୁଥିବେ, ଭଲ୍ ଦିଶୁଛେ। ଆସିଗଲେ ପିଲାମାନେ, ଇଟା ଆମର୍ 1 ବାଜିଗଲା ଖାଇବାର୍ ଲାଗି। ଲବ ଭାଇ ହାଏ କରୁଛନ୍। ଆଜି ଭାତ୍ ବେଶୀ ବେଶୀ ଖାଇବି ବୋଧେ, ଭାତ୍ ସରିଯିବା। ଅଣ୍ଡା ମାଂସ ହେଲା ଦିନ ଭାତ୍ ସରିଯାଏସି, ବହୁତ୍ ବହୁତ୍ ଭାତ୍ ଖାଏସନ୍। ଦେଖିପାରୁଥିବେ, ଯାରଟା ସେ ନଉଛନ୍ ବଢ଼େ ବଢ଼େ କରି। अभी मजा आएगा ना भिड़ू। କାଣା ହେଇଗଲା ଯେ ଆମକୁ ଇ ଖଲିତେ ଖାଇବାର୍ ଲାଗି ପଡଲା? ଦେଖୁନ୍, ସତରେ ଭାତ୍ ସରିଗଲା, ଆମକୁ ଫେର୍ ରାନ୍ଧିକରି ଖାଇବାର୍କେ ପଡବା। ପୁରା ସବୁ ତୁନ୍ ତୁନା, କିଛି ନାଇନ। ଫେର୍ ଭାତ୍ ଆଉ ତୁନ୍ ରାନ୍ଧି ଖାଇମୁ।